ହ୍ୟାଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ଇଟା କେନ୍ସି ବୁଲା କିନ୍ଦ୍ରା ବ୍ଲଗ୍ ନୁହେଁସେ ଗାଇସ୍, ଇଟା ମୋର୍ ରିଏଲ୍ ଲାଇଫ୍ ଷ୍ଟୋରି ଏ। ଜଷ୍ଟ ଛୋଟିଆ ଭିଡିଓଟେ କରିଛେଁ, ଭିଡିଓ ଲାଷ୍ଟ ତକ୍ ଦେଖ। ଏକ୍ଚୁଆଲି ସାଙ୍ଗମାନେ, ଲାଇଫରେ ଖୁସିରେ ରହେବାର୍ ଲାଗି ହେଲେ କିଛି ନା କିଛି ତ ଜବ୍ କରବାର୍ ଦରକାର୍, ନାଇଁ ତ କିଛି ନା କିଛି କାମ୍ କରବାର୍ କଥା। ମୁଇଁ ତ କେନ୍ସି ଜବ୍ ନାଇଁ କରବାର୍, ଜଷ୍ଟ ଛୋଟିଆ ୱେଲ୍ଡିଂ କାମଟେ କରୁଛେଁ। ଏକ୍ଚୁଆଲି ଇଟା ମୋର୍ ଲାଗି ଜବ୍ ଏ, ଇତାର୍ ନୁ ବଡ଼୍ ଜବ୍ ମୋର୍ ଲାଗି କିଛି ନୁହେଁସେ। ମୁଇଁ ଇଥୁରେ ବି ବହୁତ ଖୁସ୍ ଏ, କାଏଁ ଯେ କି ନିଜର୍ ମେହନତ କରି କରି ଦୁଇ ପଇସା କମଉଛେଁ ଇମାନଦାରରେ। କେନ ବସି ବସି ନାଇଁ କମାବାର୍, କେନ ଅଫିସରେ ବସିକି ନାଇଁ କମାବାର୍, ମେହନତ କରୁଛେଁ, ଦୁଇ ପଇସା କମଉଛେଁ, ଇଥିରେ ବହୁତ ଖୁସ୍ ଅଛେଁ ମୁଇଁ। ଆଉ ଏକ୍ଚୁଆଲି ସାଙ୍ଗମାନେ, ଯେତେବେଲେ ଯେତ୍କି ମିଲୁଛେ ହେତ୍କିରେ ଖୁସ୍ ରହେବାର୍ କଥା, କାଏଁ ଯେ କି ଆଉ ହେବା, ଆଉ ହେବା ବୋଲି ମନ୍କେ ଯେତେ ଉଡ଼ାବ, ସେତ୍କି ମନ୍ ବାମ୍ବା, କିଛି ନିଜେ ଶାନ୍ତି ନାଇଁ ମିଲେ। ସେଥିର୍ ଲାଗି ଯେତ୍କି ମିଲୁଛେ ଯେତେବେଲେ ସେତ୍କିରେ ଖୁସ୍ ରହେବାର୍ଟା ଶିଖ, ନିଜର୍ ଲାଗି ଭଲ୍ ଏ। କାଏଁ ଯେ କି ସବୁ ଟାଇମ୍ ସମାନ ନାଇଁ ଥାଏ, ଗୁଟେ ଗୁଟେ ହେନ୍ତା ଖରାପ୍ ଟାଇମ୍ ପଡ଼ଲେ ସେ ହେତ୍କି ବି ନାଇଁ ମିଲେ, ମୁସ୍କିଲ୍ ହେଇଯାସି। ତ ଯେତ୍କି ମିଲୁଛେ ଯେତେବେଲେ ସେତ୍କିରେ ଖୁସ୍ ରହେବାର୍ କଥା। ଆଉ ସତ୍ କଥା କି ମିଛ୍ କଥା ତୁମେମାନେ କୁହ ସାଙ୍ଗମାନେ। ଆଉ ଏ ଗେଟ୍ ବି କେନ୍ତା ଦିଖୁଛେ କୁହ। ଯଦି ତମକେ ମାନକେ ବି ଗେଟ୍ ଦରକାର ବୋଇଲେ ସନ୍ତୋଷୀ ଷ୍ଟିଲ୍‌କେ ଭିଜିଟ୍ କର। ଆଉ ଏ ଗ୍ୟାରେଜଟା ଅଛେ ସମ୍ବଲପୁର ରୋଡ, ସ୍ୱୟଂ ହୋଟେଲ ଲାଗି ଗନା।